ହ୍ୟାଲୋ ଗାଇସ୍, ଷ୍ଟାର୍ଟ କରୁଛେଁ ଗୁଟେ ମୋର୍ ଭ୍ଲଗ୍ସକେ। କେନେ ଯାଇଥିଲି ଆମର୍ ପୁନିଆ ନିକେ, ବହୁତ ଜୋରସେ ଥଣ୍ଡା ଲାଗୁଥିଲା ନା, ତ ଖରା ତାପର୍ ଲାଗି କହିଦେଉ। ତେନୁ ଦେଖିଲେ ମାଛ୍ ବି, ବଟ୍ ଗୋଟେ ଝାରି ନେଇ ଯାଇଥିଲା ବେଲେ ନି ଲାଗିଥିଲେ। ତ କେନ୍ ଯିବି ଘର୍ ନି, ଭାତ ଖାଇବାର ଅଛି, ତାର୍ ବାଦ କେନ୍ତା ହେଲେ ଫେର୍ କାମ୍ କରିକେ ଯିବାର ଅଛି ଗାଇସ୍। ଏବେ କି ଅଛି, ଫାରମ୍ ଯିବାର ଅଛି ନା, ତ ମଜା ଲାଗିବା ଆଜ୍। କାଲକେ ଦିୱାଲୀ ହେ ନା, ତ ଫଟକା ଫଟକା କିନବାର ଅଛେ। ବାକି ପତା ନାଇଁ କେବେ ଦିୱାଲୀ, କନଫର୍ମ ନାଇଁ ନା। ବାକି ଟ୍ରାଏ, ମାନେ ଆଜ୍ 18 ତାରିଖ ନା, ତ କାଲି ପରଦିନ ଯେବେ ବି ଥିବା, ଲେକିନ୍ ଯଦି ଥିବା ତ ମଜା ଲାଗିଯିବା ଗାଇସ୍। ବାକି କେନ୍ତା ସେ କାମ୍ କରିମି ଗଲେ ରାତି ଦେଖାମି। ତ ସିମ୍ପଲି ଯାଉଛେଁ ଦୁକାନକେ। ଏସେ ଖାନା ପିନା ଭାତ ଖାଇ ସରି ନେଲି। ତାପରେ ଦେଖେନ୍ ଯିମି ଫାରମ୍ କାମ୍ କରବାର୍ ଲାଗି। ଆରେ ବାହାରି ଯାଇଛନ୍, ଯିବାକେ ପଡ଼ବା। मैंने निकल गए यार काम करने के लिए। ବାକି ଆଜ୍ ମୌସମ ବହୁତ ଅଛି, ମାନେ ଦୁସରା ଦିନ ଟିକେ ଦୁସରା ଲାଗୁଛେ ବୋ। ତ ଗାଇସ୍, ସେକେଣ୍ଡ ବାହାରି ଗଲୁ କାମ କରବାର୍ ଲାଗି। ଦେଖୁଥିବ ଏଇ ଦୁଇଟା ଷଣ୍ଢ ସାଙ୍ଗେ ଧାରା ଗଲେ ନା ଷଣ୍ଢ ଏରା। ବାକି ଏଖେନ୍ ମୁଇଁ ଯାଉଛେଁ ଟିକେ ଷ୍ଟାଇଲ୍ ମାରତେ। ବାକି ପତା ନି କେତେ ଟାଇମ୍ ଲାଗୁଛେ ଯେ। ଆଜି ମୋର୍ ନୂଆ ଟେମ୍ପର ଗ୍ଲାସ୍ ଗୋଟେ ଲଗାବି କହୁଛେଁ ଯେ, କେଜାନେ ଲଗେଇ ହଉଛେ କି ନି। ବାକି ଦେଖୁନ୍ କେନ୍ତା ହଉଛେ। ସୋ ଦେଖୁଥିବ, ଦାଦା ଅଗାଡ଼ି ଭାଗି ଦେଲେନ। ମୁଇଁ ଖାଲି ବସି ଯାଇଛେ ଲେଖା ଲାଗୁଛେ। ତ ଗାଇସ୍, ଫାଇନାଲି ଆସିଗଲୁ ଫାରମ୍ ଭିତରେ। ଦେଖୁଥିବ, ଗାଡ଼ି ଖାଲି କରବାର ଅଛେ। ଏଠି ଅଛେ ପିରୁଆ ଲୋଡ୍। ହଏ ବୋ। ସିମ୍ପଲି ଆସିଗଲୁ ନାକି, ଖାଲି କରବାର ଅଛେ, କେତେ ଡେରି ଲାଗୁଛେ କେ ଜାଣିଛେ। ତ ଗାଇସ୍, ମୋର୍ ଆଜ୍ ବହୁତ ବଡ଼ କାଣ୍ଡ ହେଇଯାଇଛେ, ଜାଣିଛ ନା? ମୋର୍ ହାତ୍ ବେଶୀ ମୋର୍ କାନ୍ରୁ ଯେନ୍ କାନଫୁଲ ଗୋଟେ ପିନ୍ଧିଥିଲି, ଦେଖିଥିବ ବହୁତ ସାରା ଭିଡିଓରେ, ହେଟା ଛିଡ଼ି ଗଲା ହେଲା, ତ ବହୁତ ଜ୍ୟାଦା ବ୍ଲଡ଼ ବାହାରିଛି। କାମ କରି ଯାଇଥିଲି ହେନା ଏକା, ତ ହେ ଚକରେ ଘରେ ଆସିଗଲି। ବଟ୍ କେନ୍ ଯିବି, କେନ୍ତା ହେଲେ ପାର୍ସଲ ଗୋଟେ ଆନିକି ଯିବାର ଅଛେ। କେନ୍ ଯିବି ଏଖେନ୍ କାମ କରି, ମତଲବ କାମ କରି ମୋର୍ ପାର୍ସଲ ଗୋଟେ ଆନିକି ଯିବାର ଅଛେ ହେଲା। ତ ସିମ୍ପଲି ଏଖେନ୍ ଯିବି ପାର୍ସଲ ଗୋଟେ ଆନିକି। ଦେଖୁଛ, ମୋର୍ କାନ୍ ହାଲତ କିଛି ଟାଇପ୍ର କିଛି ହେଇଛି। ତ ଭାବିଥିଲି କି କିଛି ନା କିଛି କରିବି ବୋଲିକି, ଲେକିନ୍ କେନ୍ତା ହେଇଯିବା କିଏ ଜାଣିଛେ। ଗାଇସ୍, ମୋର୍ ହାଲତ ପୁରା ମୋର୍ କଥା ଛାଡ଼ ୟାର, ମୁଇଁ ତ ଖେର୍ ଏନ୍ତା ରହିଯିବି, କିଛି ପ୍ରୋବ୍ଲେମ୍ ନାଇଁ, ବଟ୍ ମୋର୍ ଜାନ୍ର ମାନେ ଟେନସନ୍ ଅଛେ। ସେ ଯଦି ଜାଣିଛେ, ରହି ବି ନି ପାରେ। ଯିବାର୍ ଲାଗି ଯାଉଛେଁ ଆଉ। ଆସିଥିଲି ପାର୍ସଲ ନେବାର୍ ଲାଗି, ପାର୍ସଲଟା ଫିର୍ ନେଲି। ବାଦ ଯାଉଛେଁ ଘର୍ ନିକେ ଆଉ। ଓକେ, ଆମେ ହେଲେ କେନ୍ତା ଅଛେ ପାର୍ସଲଟା। ଭଏସ୍ ଆମେ ହେଲେ କେନ୍ତା ହଉଛେ। ସବୁ କଲା ବାଦ ଯାଉଛେଁ ଫାଇନାଲି ଘର୍ ନିକେ। ବାକି ଗାଇସ୍, ପୁରା ହେଇଛେ, ବଟ୍ ଚଲୋ, ଯେନ୍ତା ଅଛେ କିଛି ଦେଖାଯିବା। ବାକି କଣ୍ଟିନ୍ୟୁ ମୋର୍ କାମ୍ କରବି ହେଲା, ମୋର୍ କାମ୍ କେବେ ବି ନାଇଁ ଛାଡ଼େ। ଯେନ୍ଟା ହେବା ପଛେ ମୋର୍ କାମ୍ କଣ୍ଟିନ୍ୟୁ କରବି, ଯିବି, ଭ୍ଲଗିଂ ଡେଲି ଆନବି, ସବୁ। ଫାଇନାଲି ଘର୍ ନିକେ ଟିକେ ଶୋଇ ନେଇଥିଲି। ତାର୍ ବାଦ ଏଖେନ୍ ଟିକେ ଯାଉଛେଁ କେନ୍ସନ୍ କେତେ। ନିହାତି ଟିକେ ସେ କହୁଛେ, କେନ୍ ଟିକେ ଖାଇ ନେବି କହୁଛେଁ। ହାଲତ ପୁରା ଖରାପ ହେଇ ଦେଖୁଛ, କାନ୍ର କେନ୍ ହାଲତ ହେଇଯାଇଛେ ପୁରା। ଦେଶୀ ନିକଲି ଯାଇଛେ ହାଲତ। 2 ଦିନ ଗାଧେଇ ବି ନି ପାରେ। 2 ହପ୍ତା ପୁରା 6 ଦିନ ଲାଗିନା। ତାର୍ ବାଦ ଦେଖାଯିବା ଆରାମସେ। ଆଉ ସେ ଯେନ୍ ମାଇକ୍ରୋଫୋନ୍ ଯେନ୍ ଆନିଥିଲି, ହେଟା ବି କାମ୍ ନି କରବାର୍ ଗାଇସ୍, ତ ଏ ଚକରେ ମୋର୍ ଆବାଜ ଭଲସେ କ୍ଲିୟରଲି ନି ଶୁନଉଥିବା ହେଲା, ଏତ୍କି କହେବି। ବାକି କୋସିସ୍ କରୁଛେଁ ଆଉ ଗୁଟେ ନୂଆ ମାଇକ୍ରୋଫୋନ୍ ଗୁଟେ ଅର୍ଡ଼ର କରବି କହିକିରି। ଗୁଟେ ତ ଆସ୍ଲା, ସେ କାମ୍ ନି ବାଜଲା ଯେ କାଁ କରସି ଆଉ। ୱାୟାରଲେସ୍ ମଗେଇଥିଲି, ବଟ୍ ଆମେ ଲାଗୁଛେ ମତେ ୱାୟାର ବାଲା ହିଁ ମଗେଇଲା ଲେଖା ଲାଗୁଛେ। ବଟ୍ ଦେଖୁଛେଁ କେନ୍ତା ହଉଛେ ଯେ ଗାଇସ୍। ବାକି ହାଲତ ଦେଖ ମୋର୍ କାଁ ହେଇଛେ। ଭାବିଥିଲି ଆରାମସେ କିଛି ନା କିଛି କରବି କହିକିରି, ବଟ୍ ତ ହେଇଗଲା ନା ଗାଇସ୍। ପୁରା ଖୁଦି ହାଲତ ପୁରା ପଞ୍ଚର ଅଛେ ମୋର୍ ଅଲରେଡ଼ି। ବହୁତ ଗରମ ଅଛେ ଗାଇସ୍। ସିମ୍ପଲି ଯାଉଛେଁ କେନ୍ ନିହାତିକା। ଆରାମସେ କେନ୍। ଦିଅ ନା, ମୁଇଁ ପିନ୍ଧସି, ଦିଅ। ଟିକେ କଲା ଆସି ଯାଇଛେଁ, ଏନିକେ ଆମର ଇନ ସୁଡ଼କୁ ଖେଲଛନ୍ ନା ଗାଇସ୍, ଦେଖି କେନ୍। ସୁଡ଼କୁ, ସେଟା ବି ସୁଡ଼କୁ ହଜେଇ ଦେଇଛନ୍, ଜାଣିଛ ନା? ହାରାମି ଗେଙ୍ଗିରା। ସୁଡ଼କୁ ହଜେଇ ଦେଇଛନ୍ ପୁରା। ଖୋଜୁଛନ୍ ଅଧା। ପାଉଛନ୍ ବି ନାଇଁ। ଏଟା କାଣ୍ଡ ହେଇଛେ, କାଣ୍ଡ। ଘା ହେଇଛେ ବୋ, ଘା। ଘା ହେଇଛେ। ପାଇଲ କେନ୍ତା ବୋ? ପାଇଦେଲା ଚକାଟା, ଏବେ ମାରିମୁ ସିକ୍ସ। ପାଇଗଲି ବେ। ଶଲା ଗିରା, ଏନେ ମୋର୍ କମେଡି କରବ ବେ। ଏତେ ହାରାମି କି ବୋ? ତ ଗାଇସ୍, ଦେଖୁଥିବ କିଛି ଟାଇପ୍ର କିଛି ଭଣୁଆ ମାନେ ଅଛନ୍, ହାରାମି ଗିରା ଖାଲି ଭଣୁଛନ୍। ମୁଇଁ ଦେଖୁଛେଁ ବଡ଼ ବଡ଼ରା ବି କେନ୍ତା ଖେଲୁଛନ୍ ସୁଡ଼କୁ।